Hey, hello guys, welcome to my channel. ଯେନ୍ତା କି ଦେଖି ପାରୁଥିବ, ଏଇଟା ଆମେ ଯାଉଛୁଁ ବଡ଼ଭାଲ। ତ ବଡ଼ଭାଲ ନିହା ପହଞ୍ଚୁଁ ଆଉ ତୁମକେ ଗୁଟେ ଜିନିଷଟେ ଦେଖାବାର୍ ଲାଗି ଚାହୁଁଛେଁ। ତ ଦେଖି ପାରୁଥିବେ, ତିନିଟା ଟୁକେଲ୍ ଆମକେ ଦର୍ଶନ ଦେଇଦେସନ୍। ମୋର୍ ସାଙ୍ଗର ପୁରା ଦିଲ୍ଟା ପୁରା ଖୁସ୍ ହେଇଯିସି କହେସି। ଆଗ୍କେ ଯିସୁଁ ବେଲେ, ଏଖେନ୍ ନି କହେ, ଆଗ୍କେ ଯିସୁଁ ଆଉ ବୋଲେ କହେସି। ଆଉ ଏଖେନ୍ ଦେଖି ପାରୁଥିବ, ଏଇଟା କେନ୍ତା ଖୁସ୍ ହେଇଯାଉଛେ। ଦିଶୁଛେ କି ନି ଯେ, ମୁଇଁ ତ ଦେଖି ନି ପାରବାର୍, ମୁଇଁ ବ୍ୟାକ୍ କ୍ୟାମେରା ଥି ଭିଡ଼ିଓ ବନଉଛେଁ। ଆଉ ଦେଖି ପାରୁଥିବେ, ଏଇଟା ଇଆଡ଼େ ଗୁଦଗୁଦା ବି ଯିସନ୍ ବୋଲେ ଏତ୍କି ଲାଇନ୍ ଏତ୍କି ଗାଡ଼ି ମଟର ଯାଉଛେ ଆଉଛେ। ତ ବଡ଼ବାହାଲ ପହଞ୍ଚବାର୍ ଚାକର୍ ଆମେ ଏଖେନ୍ ସଙ୍ଗ୍ ବଜାତେଲ୍ ଯିମା, ତ ଚାଲ। Now bring out the drums in the bitch, and my homie got to do it, shit that they say with a work. Bring out the guns in the bitch, and load up a clip, I'm gon' shoot up the place with a crack. I see the bums and be wishing we ain't in the ditch at the fantasy of my heart. I see the love that we give and the love that we get, and you everything come up with वल्लाही हुस्न रानी, वल्लाही चढ़ी जवानी, वल्लाही ਅੱਖ ਤੇ ਲੱਖ ਨੇ ਬੋਕਾ ਜੋ ਨੱਕ ਚ ਕਰੇ ਸ਼ੈਤਾਨੀ। ਫਸਲਾ ਲੱਖਾਂ ਦਾ ਸੁਰਮਾ ਅੱਖਾਂ ਦਾ, 10 ਚੋਂ 10 ਬਿੱਲੋ। ਅਲਹਮਦੁਲਿੱਲਾਹ, ਨੂਰੇ ਨਜ਼ਰ, ਕਰ ਉਪਕਾਰ ਸਤਾਨੀ। जब से देखा है तुझे। ତ ଫାଇନାଲି ଆମେ ପହଞ୍ଚି ଯାଇସୁଁ ବଡ଼ବାହାଲ। ତ ଦେଖି ପାରୁଥିବ, ଏଠନେ ପୋଷ୍ଟର ବି ଲାଗିଛେ, ତାର୍ ଡେବ୍ରି ସାଇଡ୍ ଆଡ଼େ ସ୍କୁଲଟେ ବି ଅଛେ। ଏଠନେ ମୋର୍ ସାଙ୍ଗ ପଢୁଥିଲା, 9-10 ପଢଲା କେଁ, ଆଉ କହୁଥିଲା। ଏଠନେ ଦେଖି ପାରୁଥିବ, ମୋର୍ ସାଙ୍ଗର ତାର୍ ସାଙ୍ଗଟେ ଭେଟି ପକାସି। ମୋର୍ ସାଙ୍ଗର ତାର୍ ସାଙ୍ଗ ବସ ବୋ ବଲସି ବୋଲେ ମୋର୍ ସାଙ୍ଗ କାଣା ବଲସି, ନି ପାରେ ବୋ, ଏଖେନ୍ ମୁଇଁ ଆସୁଛେଁ, କଲ୍ କରୁଛେଁ ବଲସି। ତ ଚାଲ ଆଗକେ ବି ଦେଖମା କାଣା କାଣା ହଉଛେ, କେନ୍ ଦିନ ହଉଛେ ଯେ ମୋର୍ ସାଙ୍ଗ। ମୁଇଁ ଏତ୍କି ଦୂର୍ ତ ଆସିଛେଁ, ଇ ପରାଦେ ବି ଢୁକିଛେଁ, ବଟ୍ ତାକର୍ ଘରଟା କେନ୍ତି ଅଛେ ଦେଖିନି। ତ ଚାଲ ଦେଖମା। ତ ଆମେ ଏତ୍କି ଦୂର୍ ଆସିଥିମୁ କାଏଁ ସୋଚ୍ ଫ୍ରି ଟାଇମ୍ ଥି, ତ ଇଆଡ଼ୁ କେନ୍ ନେବା ଯେ କିଏ ଜାନିଛେ, ଇଆଡ଼େ ଅଛେ ବାଗିର୍ ଲାଗୁଛେ କେଁ। ଆଉ କେତେ ଦୁରିଆ ଅଛେ ଆମେ ବି ଦେଖିନି। ତ ଚାଲ ଦେଖମା ଆଉ କେତେ ଦୂର୍ ନେବା ଯେ ମୋର୍ ସାଙ୍ଗ। ତ ମୋର୍ ସାଙ୍ଗ ଇଠାନେ ଗାଡ଼ିଟା ଅଟକାସି ବୋଲେ ଇଠାନେ କେନେ ଅଛେ ଘରଟା ତାକର୍ ବୋଲସି। ଦେଖ ଦେଖ ବୋଇଲେ ମୋର୍ ସାଙ୍ଗ ଏକ ଯାଉଥିସି ଆଉ ଏକ ଲାଗୁଛେ, ଭିଡ଼ିଓ ଇଦିନ ବନାବୁ ବୋଲସି। ତ ତାକେ ଭିଡ଼ିଓ ନି ବନାଏ, ବଟ୍ ଇ ପଡ଼ା ଦି କେନ୍ତା ହେଇଛେ। ଫାର୍ଷ୍ଟ ଟାଇମ୍ ଆସିଛେଁ ଇ ପଡ଼ା ଦି, ତ ଚାଲ ଦେଖମା କେନ୍ତା କେନ୍ତା ଇଆଡ଼େ କେତେ ଦୂରିଆ ତାକର୍ ଘର୍ ଅଛି ଯେ। ତ ମୋର୍ ସାଙ୍ଗ 1 କିଲୋମିଟର ଯାଏ ଏକ ଯାଇଥିଲା ଯେ କୁଦି କୁଦି ଆଉଛେ ବାଗିର୍ ଲାଗୁଛେ। ତ ଦେଖମା। ତ ଦେଖି ପାରୁଥିବ, ଚେନ୍ ଲଗାତେ ଲାଗୁଛେ, ଏଖେନ୍ ବସଲା ଗାଡ଼ି। ତ ଏଖେନ୍ ମକେ କହେସି କି ବସ୍ ବୋଲିକିରି ଆଉ ଉଡ଼ାତେ ନେବି, ଏଖେନ୍ ପୁରା ତାକର୍ ଘରେ ସିଧା ଅଟକାବି ଡାଇରେକ୍ଟ। କାଣା ଭାବୁଛୁ ମକେ କହେସି। ତ ଚାଲ ଦେଖମା ଉଡ଼ାସି କି ତାକେ ଉଡ଼ଉଛେ ଗାଡ଼ିଟା ଏ। ଫାଇନାଲି ତାକର୍ ପଡ଼ା ଆଡ଼େ ପହଞ୍ଚି ଗଲୁଁ ବାଗିର୍ ଲାଗୁଛେ। ତ ମୁଇଁ ଇଆଡ଼େ ସିଆଡ଼େ କାଁ ହେଲା ଦେଖୁଛେଁ, କହେବି କାଏଁ, ଟୁକେଲ୍ ଟୁକାଲ୍ ଗୁଟେ ଗୁଟେ ବାହାରିଥିବେ ହେଲେ ଲାଇନ୍ ଲାଇନ୍ ଟିକେ ମାରି ପକାବି ଭାବସିଁ ଯେ କେହି ଗୁଟେ ନି ବାହାରିଥିସନ୍, ସବୁ ମାଇଝିରା ବାହାରିଥିସନ୍। ଦେଖି ପାରୁଥିବ, ଏଛେନ୍ ଗଦାଟେ ଲୋକ୍ ଥିସନ୍ ଆମକେ, କେନର୍ କେନର୍ ଲୋକରା ଭାବୁଥିବେ, କାରଣ ଦେଖ ଦେଖ ବୋଇଲେ ଆମେ ଜର୍ଡା ଆଡ଼ର ଆଉଁ। ଆଉ ମୁଇଁ ବ୍ଲଗର୍ ଆଏ ବୋଲି ଯେନେ ପାଏସିଁ ହେନେ ଭିଡ଼ିଓ ବନାସି। ତ ଚାଲ ଦେଖମା ଆଉ ତାକର୍ ଘର୍ କେତେ ଦୂର୍ ଅଛେ ଯେ। ଇଆଡ଼େ ମୁଇଁ ଆଜ୍ ଫାର୍ଷ୍ଟ ଟାଇମ୍ ଆସୁଛେଁ ମୋର୍ ସାଙ୍ଗ ସାଙ୍ଗେ, ନିହେଲେ ମୁଇଁ ଇଆଡ଼େ କେଭେ ନି ଆଇଥି। ତ ଇଟା ପହଞ୍ଚି ଗଲୁଁ ବାଗିର୍ ଲାଗୁଛେ ତାକର୍ ଘରକେ। ତ ଚାଲ ତାକର୍ ଘର୍ ଭିତରକେ ଆକ୍ରମଣ କରି ବସ୍ମା। ତ ଚାଲ ଦେଖମା ତାକର୍ ଘର୍ କେନ୍ତି ଅଛେ, ମୁଇଁ ବି ନିହା ଦେଖେଁ। ତ ଇଟା ତାକର୍ କବାଟ୍ ଲଗେଇଛନ୍ ଯେ କେନ୍ତି ଖୁଲି ହେସି କି ଜାନିଛେ। ତାକର୍ ଘରକେ ଆମେ ଆକ୍ରମଣ କରସୁଁ ବୋଲେ ତାକର୍, ମୋର୍ ସାଙ୍ଗର ତାର୍ ଫ୍ରେଣ୍ଡର ତାର୍ ବାପା ପହଞ୍ଚିଛନ୍ ବୋଲେ ମୋର୍ ସାଙ୍ଗ ଜୁହାର୍ ଟିକେ କରି ପକାସି। ଆଉ କେନ୍ତା ଅଛ, ଭଲ୍ ଭଲ୍ ଅଛ ତ କହେସି। ତ ତାକର୍ ବାପା ଘର୍ ଭିତର୍ ଦି ଡାକସନ୍ ବୋଲେ ଆମେ ଦୁହିଟା ଯିସୁଁ ଘର୍ ଭିତର୍ ଦି। ତ ଚାଲ ଦେଖମା ତାକର୍ ଘର୍ ଭିତର୍ଟା ବି କେନ୍ତା ଅଛେ ଯେ, କାଣା ଦେବେ ବାଗିର୍ ଲାଗୁଛେ। ମୋର୍ ସାଙ୍ଗ ଖୁସ୍ ହେଇଯାଉଛେ, କାଣା ଦେବେ ଯେ କିଏ। ତ ଚାଲ ଘର୍ ଭିତରକେ ଢୁକଲା ବାଦ୍ ଦେଖାଯିବା। ମଦ୍ ମୁଦା ଟିକେ ଦେବେ ବାଗିର୍ ଲାଗୁଛେ ତ ଯେ କେନ୍ତା କରବେ ଯେ କେଜାନେ। ତାକର୍ ଘର୍ ଭିତରକେ ଢୁକି ଯିବ ହୋ ବୋଲେ କାଣା ହୋ, ପୁରା ସାପ୍ ଚାବି ଦେବା ପୁରା ଯେତ୍କି ଅନ୍ଧାର ଅଛେ ଯେ। ତେଣୁ ଭିତର୍ ଦି ଆସ ବଲସନ୍ ବୋଲେ ଆମେ ଦୁଇଟା ଭିତର୍ ଦି ଢୁକି ଯିସୁଁ। ତ ଦେଖି ପାରୁଥିବେ ତାକର୍ ଘର୍ ଭିତରଟା ବି କେନ୍ତା ଅଛେ ଯେ। ତ ଇଟା ମୋର୍ ସାଙ୍ଗର ତାର୍ ଫ୍ରେଣ୍ଡକେ କାଏଁ କାଏଁ ପ୍ରାଇଜ୍ ମିଲିଛେ, ତ ଦେଖମା ଗୁଟେ ଗୁଟେ କରି। ତ ତାକର୍ ଘରର୍ ଲୋକ୍ କହେସନ୍ କି ଚାହା ପାଏନ୍ ପିଇବା କରି ଯିବ ବଲସନ୍ ବୋଲେ ଆମେ ତାକର୍ ପଟା ଖଟ୍ନେ ବସି ପକାସୁଁ। ତ ଦେଖି ପାରୁଥିବ, ଚେୟାର୍ ବି ଦେଇଛନ୍ ଯେ ଆମେ ଖଟ୍ନେ ବସିଛୁଁ ତାକର୍ ପଟା ଖଟ୍ନେ। ଆଉ ମୋର୍ ସାଙ୍ଗକେ ଦେଖି ପାରୁଥିବ, ଇଟା ସତନେ ନ ହିରୋ ଏ ବାଗିର୍ ଦର୍ପଣ ଟିକେ ଦେଖି ପକଉଛେ। ତ ଦେଖି ପାରୁଥିବେ ତାର୍ ମୁସ୍କୁରାହଟ। ତ ଦେଖି ପାରୁଥିବେ, ହେତେ ଖୁନୁ ବାଲ୍ ଦେଖୁଛେ, ବାଲ୍ ଦେଖି ହେଇନି ସାରେ। ତ ତାର୍ ଫ୍ରେଣ୍ଡ ଏଖେନ୍ ତାକେ ଦେଖବାର୍ ନି ବୋଲେ ହେଥିଲାଗି ତାର୍ ବାଲ୍ଟା ଟିକେ ଠିକ୍ କରି ପକଉଛେ। ଏଖେନ୍ ଆସୁଛେ ବାଗିର୍ ଲାଗୁଛେ। ତାର୍ଟା ଅଡ଼ାବୁ କହେସି ବୋଲେ ନି ଅଡ଼ାଏ। ତାର୍ ଫ୍ରେଣ୍ଡ ହେନେ ଠିଆ ହେଇଥିସି ଯେ ଦେଖବି ବୋଲସି ଯେ ନି ଦେଖି ପାରେ, ଆଉ ଆସଲେ ଦେଖବୁ ନ ବୋଲସି। ତ କେତେଖୁନ୍ ଆସ୍ବା ଦେଖମା ଚାଲ। ଆସୁଛେ ବାଗିର୍ ଲାଗୁଛେ। ତ ଦେଖମା କେତେଖୁନ୍ ଆବା ଯେ ତାର୍ ଫ୍ରେଣ୍ଡ। ତ ଫାଇନାଲି ପହଞ୍ଚିଗଲା ବାଗିର୍ ଲାଗୁଛେ। ଦେଖି ପାରୁଥିବେ, ଇଟା ତାର୍ ଫ୍ରେଣ୍ଡକେ କାନଫୁଲ୍ ଗୁଟେ ଦେଲା, ତ ତାର୍ ଫ୍ରେଣ୍ଡ ପୁରା ଖୁସ୍ ହେଇଗଲା, ଲାଜେ ଲାଜେ ହେଇକରି ପଲେଇଗଲା। ତ ଦେଖି ପାରୁଥିବେ, ଇଟା ମୋର୍ ସାଙ୍ଗ ବି ଖୁସ୍ ହେଇଯାଉଛେ, ଆଉ ତାର୍ ଟ୍ରଫିଟା ଗୁଟେ ଗୁଟେ କରି ଦେଖଉଛେ ମକେ। ତ ଦେଖି ପାରୁଥିବେ, ଆହୁରି ବି ଟ୍ରଫି ଅଛେ ଯେ ବାକସ୍ ଥି ଭରା ହେଇଛେ ପରେ। ଇଟା ଅଧା ଟ୍ରଫି ବାହାରେ ଅଛେ, ଅଧା ବାକସ୍ ଥି ଭରା ହେଇଛେ। ତ ଟ୍ରଫି ଦେଖି ସାରଲା ବାଦ ଏଠାନେ ଚଷମା ଗୁଟେ ମିଲିଯାଇସି, ତ ଚଲ ଦେଖମା। ତ ଇ ଚଷମା ଥି ମୋର୍ ସାଙ୍ଗ କହେସି କି ହିରୋ ବାଗିର୍ ଫିଲ୍ ଆଉଛେ। ତ ଦେଖି ପାରୁଥିବ କେତେ ଖୁସ୍ ହେଇଯାଉଛେ। ତ ଇ ଚଷମାକେ ନେଇଯିବି ବଲସି ଆଉ ସ୍କୁଲକେ ପିନ୍ଧିକିରି ଯିବି ଆଉ ପୁରା ଧୁମ୍ ଟୁକେଲ୍ ପଟାବି, ତୋର୍ ଗାଁଡ଼ ଜଲାବି ବଲସି ମକେ। ତ ତାକର୍ ଘରର୍ ଲୋକ୍ ମନା କରିଦେସନ୍ ବୋଲେ ମୋର୍ ସାଙ୍ଗ ହେଇ ପୁତଲିକେ ପିନ୍ଧେଇ ଦେସି, ଯେନେ ଥିଲା ହେଇନେ ରଖିଦେସି ସେ ଚଷମାକେ। ଆଉ ଦେଖି ପାରୁଥିବେ, ପୁରା ଇଜ୍ଜତ୍ ଥି ରଖିଦେଲା। ତ ଆଜିର୍ ବ୍ଲଗ୍ଟା ଏତ୍କି ନ, ବାଏ ବାଏ। ଭଲ୍ ଲାଗଲା ହେଲେ ସବସ୍କ୍ରାଇବ୍ ଟେ କରିଦବ।